ଆଜି ବି ଚାଲ ଦେଖିଯିମା ଆମେ ଆମର୍ ଗାଁର କ୍ରିକେଟ ଖେଲ୍। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଯାଏସୁଁ ଆମର୍ ଗାଁର କ୍ରିକେଟ ଫିଲ୍ଡକେ କ୍ରିକେଟ ଦେଖବାର୍ କାଜି। ରାଧେ ରାଧେ, ଜୁହାର, ଜୟ ମା ମାଣିକେଶ୍ୱରୀ। ଆଶା ଯେ ଆପଣ ମାନେ ସଭେ ଥିବେ ଭଲ୍ କରି। କ୍ରିକେଟ ଖେଲର ମଜା ଗୁଟେ ହିଁ ଅଲଗା ପ୍ରକାର। ଛୋଟ ନୁ ବଡ ସବୁ ଲୁକର ପ୍ରିୟ କ୍ରିକେଟ। ଆର୍ ଯେନ୍ ମାନେ ବି ଆମର୍ ଇ ପାଖର ଏରିଆ ନୁ ଦେଖୁଛ, ଟିକେ ନିଜର ପ୍ଲେସର ନାଁ କମେଣ୍ଟରେ ଲେଖିଦେବ। ଅନିଲ ବାବୁର ଦୋକାନରେ ଆଜି ବହୁତ ଭିଡ ଥିଲା ଖାଇବା ଲୁକର। ଆମର ପ୍ରେମ ବାବୁ ମତେ ଦେଖିକରି ମୁହଁ କେନ୍ତା ଆଡ଼ି ଦଉଥିସନ୍ ଦେଖ। ଆର୍ ଆମର ଇ ମାମା ଟିକେ ମୋର୍ କ୍ୟାମେରାକେ ଦେଖିକରି ହେଲୋ ହାଇ ବି କରିଦେସନ୍। ଅଲଗ ଅଲଗ ପ୍ରକାରର ଖାଇବାଟା ସାଙ୍ଗେ ଗରମା ଗରମ ମାହୋଲ ନେ ଥଣ୍ଡା ଥଣ୍ଡା କୁସିର ପନା ବି ପିଇ ପାରବ। ଆମର ଗାଁ ହେଲା ଷ୍ଟେସନ ପାଖେ, ସବୁବେଳେ ଟ୍ରେନ ଯା ଆସ କରୁଥିସି ନେ। ଯେନ୍ ମାନେ ବି ଆମ ଗାଁକେ ଗେସ୍ କରି ପାରିଛ, କମେଣ୍ଟରେ ଲେଖିଦେବ ଆମର ଗାଁ ନା। ଆଜିର ଗୁପଚୁପଟା ପହେଲା ଆପଣ ମାନଙ୍କର କାଜି, ତାପରେ ବାକିଟା ମୁଇଁ ଖାଇ ଦଉଛେ। କ୍ରିକେଟ ଦେଖବାର ସାଙ୍ଗେ ଚନା ଚାଟ ଖାଇବାର, ତ ଚନା ଚାଟ ଆମେ ରେଡି କରି କରାସୁଁ ଅନିଲର ନୁ, ଆର୍ ଆନି ପକାସୁଁ ଆର୍ ଖାଇ ଦେସୁଁ ଫଟାଫଟ। କୁସେ ଦେଖିକରି ମନ ନାଇଁ ଠହରେ, ତ ଦୁଇ ଲାଙ୍ଗ କୁସେର ଆମେ ବାଛି ପକାସୁଁ ଘରକେ ଆନବାର କାଜି, ଆର୍ କିଛି ପଣା ଆମେ ବଟଲରେ ଭରେଇ ଭିତରେ। ବାସ୍ ଗୁଟେ ଓଭରର ଖାଲି ବାକି ଥିସି କ୍ରିକେଟ ଖେଲଟା, ଯେନ୍ଟା କି ହଉଥିସି କର୍ଲାଖୁଟା ଭର୍ସେସ ମୁଣିଙ୍ଗ। ଫିଲ୍ଡିଂ କରୁଥିସନ୍ କର୍ଲାଖୁଟା ଟିମ୍ ଆଉ ବ୍ୟାଟିଂ କରୁଥିସନ୍ ମୁଣିଙ୍ଗ ଟିମ୍। ତ ଚାଲୁନ୍ ଦେଖମା ୱିନ୍ କିଏ କରବା ଜି। ନିଶ୍ଚିତ ଭାବରେ ଆମେ ଖେଳ ଦେଖିବା ଦର୍ଶକର ମନ ମଧ୍ୟ ଉତ୍ସାହିତ କରିବ। Dot ball, two ball, two ball, one run. Dot ball, ସୁଯୋଗ ଅଛି। ୟେସ୍, ୱିକେଟ। ଶେଷ ବଲ୍, ଶେଷ ରନ୍। ଶେଷ, ବର୍ତ୍ତମାନ ଦର୍ଶକଙ୍କର ଲାଷ୍ଟ ରନ୍, ଏକ ରନ୍। ମାତ୍ର ସୁଯୋଗ ନାହିଁ। ବିପଦ ଚାଲାକିର ସହିତ ସୁଯୋଗ ହାତଛଡ଼ା କରିଛି କର୍ଲାଖୁଟା। ସୁପର ଓଭର ସୁଯୋଗ ଥିଲା, ହାତଛଡ଼ା କରିଥିଲା। କାରଣ ଏଇଠି ବିଜୟ ହେବ ନିଶ୍ଚିତ ଭାବରେ କର୍ଲାଖୁଟା ଦଳ ପାଇଁ। ୱାନ୍ ସାଇଡ୍ରେ ଆକ୍ରମଣ ସଂଗ୍ରହ କରିଥିଲେ, ଆଉ ୱାନ୍ ସାଇଡ୍ରେ ଯଦି ରନ୍ ବଲଟି ରିଲିଜ୍ କରିଛନ୍ତି, ନିଶ୍ଚିତ ଭାବରେ ୱିକେଟ୍ର ପତନ ଘଟିଥାନ୍ତା ମୁଣିଙ୍ଗ ପାଇଁ। ଆଉ ଶେଷ ପର୍ଯ୍ୟାୟରେ ଶେଷ ଯାଏ ସଂଘର୍ଷ କରି ମଧ୍ୟରେ ବିଜୟ ହୋଇଛି ମୁଣିଙ୍ଗ ଦଳ। ଘଣ୍ଟାଟି ଭାଇଚାରା ଦର୍ଶକ ପଡ଼ିଆକୁ ଆସିବେ ନାହିଁ। ବିଜୟ ହୋଇସାରିଛି ମୁଣିଙ୍ଗ ଦଳ। ଅଜ୍ଞାତ ନିଷ୍ପତ୍ତି, ଶେଷ ନିଷ୍ପତ୍ତି।